ଦେଖି ପାରୁଥିବ, ଇ ଗଛରେ ଖାଲି କଣ୍ଟା ଅଛେ। ଦେଖ, ଏଇଟା ପୁରା ଖାଲି କଣ୍ଟା ଏଇଟା। ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। ଆଉ ଫେର୍ ଥରେ ମୋର୍ ନୂଆ ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ଆଉ ଯେନ୍ତା ଏଛେନ୍ ସକାଲର ଟାଇମ୍ ହେଇଛେ 7:30, ଆଉ ମୁଇଁ ବାହାରିଛେଁ ଧାନ୍ ପେସାବାର୍ ଲାଗି। ଦେଖି ପାରୁଥିବ, ମୋର୍ ଗାଡ଼ିରେ ଧାନ୍ ଲୋଡ୍ କରାହେଇଛେ ଏଇଟା ବସ୍ତାରେ। ତ ମୁଇଁ ଏଛେନ୍ ଯିବି ଧାନ୍ ପେସାବାର୍ ଲାଗି। ଆଉ ଫେର୍ ଆଜିର ବ୍ଲଗ୍‌ରେ କେନ୍ତା କାଣା କର୍ମା ମୁଇଁ ଦେଖାବି। ତ ଚଲ ଯଉଁ, ପହିଲେ ଧାନ୍ ପେସିକିନା ଆସୁ। ଆଉ ଦେଖି ପାରୁଥିବ, ମୁଇଁ ଯେନ୍ତା ଏଛେନ୍ ଏଇଟା ଜଙ୍ଗଲର ବିଚୋ ବିଚ୍ ଖାଡ଼ା ହେଇଛେଁ। ଦେଖ, ଜଙ୍ଗଲର କିଛି ଭ୍ୟୁ ଏନ୍ତା ଲାଗୁଛେ, ଦେଖ ସକାଲର। ଆଉ ଗାଏସ୍, ମୁଇଁ ପହଞ୍ଚି ଗଲି ଯେନେ କି ଆମେ ଧାନ୍ ପେସାସୁଁ, ଦେଖି ପାରୁଥିବ। ଆର୍ ଧାନ୍ ମେସିନ୍ ଅଛି। ଆଉ ମୋର୍ ଆସବାର୍ ପହିଲୁ ଆଉ ଜଣେ ଆସି ଯାଇଥିଲେ, ଆମର୍ ଗାଁରେ ହିଁ ହନ୍, ମୋର୍ ଦାଦା ଜଣେ। ଆରେ ତାପନେ ଅଛନ୍, ସେ ପହିଲେ ନୁ ପଲେଇ ଆସିଛନ୍। ତ ତାପନେ ପହିଲେ ପେସାବେ, ଫିର୍ ଆମେ ପେସାମା ଆଉ। ତ ଇଟା ଦେଖି ପାରୁଥିବ, ଇନେ ଧାନ୍ ପେସା ହେସି। ଇଟା କୁଣା। ହେ। ଆଉ ଦେଖି ପାରୁଥିବ, ମେସିନ୍ ହେଇଗଲା ଷ୍ଟାର୍ଟ ଏଛେନ୍, ତ ଧାନ୍ ପିସାବାର ବି ଆମର ଷ୍ଟାର୍ଟ ହେଇଗଲା। ଆଉ ଇଟା ଯେନ୍ତା ଇଲେକ୍ଟ୍ରିକ୍ ବାଲା ଆଏ ମେସିନ୍‌ଟା, ଆଉ ପହିଲେ ଯେନ୍ତା ସେ ପେଟ୍ରୋଲ କିରୋସିନ୍ ବାଲା ଆସୁଥିଲା, କିରୋସିନ୍ ବାଲା ତ ମୁଇଁ ଦେଖିଥିଲି, ଆଚ୍ଛା ଇଟା ଇଲେକ୍ଟ୍ରିକ୍ ବାଲା ଦେଖ। ଆଉ ମୁଇଁ ଏଛେନ୍ ଧାନ୍ ପେସେଇ ସାରିଦେଲି, ଆଉ ଏଛେନ୍ ଫଟାଫଟ ସେ ଯିମା ଘର୍, ଫିର୍ ଘରେ ଆଉ ବି ବହୁତ ସାରା କାମ୍ ଅଛେ। ତ ଚଲୋ ଯଉଁ। ଆଉ ଦେଖି ପାରୁଥିବ, ଦେଖ ନେଲି ବେଲେ କେତେ ଧାନ୍ ଥିଲା, ଆଉ ଏଛେନ୍ ପେସେଇ ସାରିଲା ପରେ କେତେ ଚାଉଲ୍ ହେଇଗଲା ଦେଖ। ତ ଠିକ୍ ଅଛେ, ଯେନ୍ଟା ବି ତ ଯିମା ଘରକେ ପହିଲେ, ତ ଚଲୋ ଯଉଁ ଆଉ। ଆଉ ମୁଇଁ ଆସିଗଲି ଏଛେନ୍ ଘର୍, ଆଉ ଫେର୍ ଏଛେନ୍ କାଣା କରବି ମୁଇଁ ଦେଖାବି। ତ ଚଲୋ ପହିଲେ ଟିକେ କିଛି ଖାଇ ପକାମା, କିଛି ଖାଇ ପକାମା କହିଲେ ଟିକେ ପଖାଲ୍ ଖାଇବି ମୁଇଁ, ବାସି ପଖାଲ୍। ତ ପହିଲେ ଟିକେ ବାସି ପଖାଲ୍ ଖାଇ ପକାସି, ଫେର୍ କେନ୍ତା କାଣା କର୍ମା ଦେଖାବି। ତ ଚଲୋ ଯଉଁ, ବାସି ପଖାଲ୍ ଟିକେ ଖାଏମା। ପହିଲେ ଟିକେ ଖାଇଦେମା ବାସି ପଖାଲ୍, ମିକ୍ସଚର୍, ପିଆଜ, ଆଲୁ ଭଜା ସାଙ୍ଗେ। ତ ଗାଏସ୍, ଦେଖି ପାରୁଥିବ, ଆମର୍ ପଛରେ ଦେଖୁଥିବ, ଏଟା ଯେନ୍ ଖୁଲା ଖୁଲା ଦିଶୁଛେ ନା, ହେନକା ଗୁଟେ ସେ କାଠର ଗୁଟେ କବାଟ ଥିଲା, ଯେନ୍ଟା କି ଭାଙ୍ଗି ଯାଇଛେ, ବେଲେ ସେଟାକେ ମୁଇଁ ଏଛେନ୍ ବନାବି। ତ କେନ୍ତା କାଣା ବନାବି ମୁଇଁ ଦେଖାବି। ଆଉ ପହିଲେ କେନ୍ଟା ଥିଲା, ହେଟା ବି ଦେଖଉଛେଁ। ଦେଖି ପାରୁଥିବ, ପହିଲେ ଇଟା ଥିଲା, ଯେନ୍ଟା କି ଭାଙ୍ଗି ଯାଇଛେ ପୁରା। ତ ଆଉ ଥରେ ନୂଆ କରି ବନାମା ହେଟାକେ। ଆଉ ଏଟା ମୁଇଁ ତାର୍ ସବୁ ଯୁଗାଡ଼ ଆନି ଆଇଛେଁ, ଦେଖୁଥିବ, ଏନ୍ ରଖିଛେଁ। ତ ବନାବି ଏଖେନ୍ ଏଟା, କେନ୍ତା କାଣା ବନବା ଦେଖଉଛେଁ ତମକେ। ଆଉ ଫିର୍ ଇନେ ଲଗାମା। ଆଉ ଦେଖି ପାରୁଥିବ, ଆମେ ସଭେ ନିଜର ନିଜର କାମରେ ପୁରା ବିଜି ଅଛୁଁ। ଆଉ ଏଟା ଦେଖି ପାରୁଥିବ, କାମ କରବା ଟାଇମ୍ ଥି ମତେ କାଣା ଖାଇବାର୍ କେ ମିଲଲା, ମେକା। ଆଉ ନ ଭାଇ। ଆଉ ଦେଖିପାରୁଥିବେ, ପୁରା କମ୍ପ୍ଲିଟ୍ ନିଆ ହେ, କାମଟା ଅଧା ହେଇଛେ, ଏତ୍କି ହେଇଛେ ଏଇଟା। ତ ଆଉ ଟାଇମ୍ ଲାଗ୍ବା, ଟିକେ କର୍ମା ଯେନ୍ତା ହେଲେ ଆଉ। ତ ମୁଇଁ କରି ସାରୁଛେ, ଫିର୍ ଦେଖାବି। ତ ଗାଏଜ୍, ଆମର୍ କାଠ ବାଲା କବାଟ ବନେଇକନା ରେଡ଼ି ହେଇଗଲା। ଟିକେ ବାକି ଅଛେ, ଖାଲି ସେନେ ଲଗାବାର ବାକି ଅଛେ, କିନ୍ତୁ ଏଛେନ୍ ନି ଲଗାବାର ନ, ଏଟା ମୁଇଁ ପଛେ ଲଗାବି। ଆଉ ଦେଖୁଛେ ମୁଇଁ କେନ୍ତା ବନିଛେ ଯେ ପୁରା। ଆଉ ଦେଖିପାରୁଥିବ, କିଛି ଏନ୍ତା ବନିଛେ ଏଇଟା। ଆଉ ଖାଲି ଏଇଟା ନେଇକରି ଲଗାବାର ଅଛେ, ଆଉ ଏଖେନ୍ ନି ଲଗେନ। ଆଉ ଏଇଟା ଟିକେ ଏଖେନ୍ ସଫା କରିଦେମା, ଏଇଟାକେ ସାଇଡ୍ ରଖିଦେମା, ବରେଇ ଦେମା ଟିକେ ହେନକା। ତ ପହିଲେ ଟିକେ ବାନ୍ଧିଦେମା ଏଟାକେ ରସିନେ। ଆଉ ଗାଏଜ୍, ମୁଇଁ ତମକେ ଗୁଟେ କଟା ଗଛଟେ ଦେଖଉଛେଁ। ଆଉ ଯେ ଯଦି ଜାନିଛ ସେଟା କାଏଁ ଗଛ କହେସନ୍, କାଏଁ କଟା ଗଛ ସେଟା ଯେ, ବେଲେ ମତେ କମେଣ୍ଟ କରିକିନା ବତାବ। ମୁଇଁ ଦେଖଉଛେଁ ତମକେ, ରହ। ତ ଦେଖିପାରୁଥିବ, ଇ ଗଛରେ ଖାଲି କଣ୍ଟା ଅଛେ। ଦେଖ, ଏଇଟା ପୁରା ଖାଲି କଣ୍ଟା ଏଇଟା। ଯଦି କିଏ କିଏ ଜାନିଛ ବେଲେ କମେଣ୍ଟ କରିକିନା ବତାବ କି କାଏଁ ଗଛ ଏଟା। ଆଉ ଗୁଟେ ଗଛ ତମକେ ଦେଖଉଛେଁ, ଇ ମୋର୍ ପଛ୍ ଆଡ଼େ ଯେନ୍ ଅଛେ ଏଇଟା, ଏଇଟା କାଏଁ ଗଛ ଜାନିଛ? ଏଇଟା କାଏଁ ଗଛ ଜାନିଛ? ମୁଇଁ ବତେଇ ଦଉଛେଁ, ଦେଖ। ଏଇଟା ହଉଛେ କପା ଗଛ। ଏଇଟା ହଉଛେ କପା ଗଛ, ଦେଖ। କପା କହିଲେ ଜାନଛ ତ? ଦେଖ, ଏଇଟା କପା ରୁଆ। ତ ଗାଏଜ୍, ଆମର୍ କାଠ ବାଲା କବାଟ ବନେଇକନା ରେଡ଼ି ହେଇଗଲା। ଟିକେ ବାକି ଅଛେ, ଖାଲି ସେନେ ଲଗାବାର ବାକି ଅଛେ। ଆଚ୍ଛା, ଲଗାଲୁଗି ନି କରବାର୍, କାଏଁ କି ଟାଇମ୍ ବହୁତ ହେଲାନ, 1:30 ବଜିଗଲାନ। ଏଟେ ଗାଧି ଗୁଧା କିନା ପଲେଇ ଆସ୍ମା ଏଛେନ୍, ଆଉ ସେଟା ଅଲଗା ଟାଇମ୍ ଥି ଲଗାମା ଆଉ। ଆଉ ମୁଇଁ ଗାଧି ପକାଲି, ଆଉ ଖାନା ବି ଖାଇ ପକାଲି। ଆଉ ମୁଇଁ ତମକେ ଗୋଟେ ଫୁଲ୍ ଗୋଟେ ଦେଖଉଛେଁ, ଗିରେଲ୍ ଫୁଲ୍ ଯେନ୍ଟା କହେସନ୍। ଯେ ମାନେ ଯଦି ନି ଜାନିଥିବ ଗିରେଲ୍ ଫୁଲ୍ କାଣାକେ, ମୁଇଁ ଦେଖଉଛେଁ, ସେଟା ରାନ୍ଧିକିନା ଖାଏସନ୍ ବି, ମୁଇଁ ଦେଖଉଛେଁ ତମକେ। ତ ଦେଖଲ, ଇଟା ଥିଲା ଗିରେଲ୍ ଫୁଲ୍। ଆଉ ଭିଡ଼ିଓକେ କରୁଛେଁ ଏନେ ମୁଇଁ ଖତମ୍। ମିଲମା ନେକ୍ସଟ ବ୍ଲଗ୍ରେ। ବାଏ।